ନମସ୍କାର ଆଜ୍ଞା। ନମସ୍କାର। ନମସ୍କାର ଆଜ୍ଞା, ମୁଇଁ ଅଗ୍ରଜା seeds and Biotech private limited କମ୍ପାନୀରୁ ଆସିଥିଲି। ଆଜ୍ଞା। ମୋର୍ ନାଁ ହେଲା କେତନ ମାଝୀ। ଆଜ୍ଞା। ତ ଆପଣ ଇଟା କାଏଁ ଧାନ୍ କରିଛନ୍ ଆଜ୍ଞା? ଏଟା ମୀରା। ମୀରା। ଆପଣଙ୍କର ଆଡ୍ରେସ୍ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ଲକ୍ଷ୍ମଣ ଶବର। ଆଜ୍ଞା। ମହଗାଁ। ଆଜ୍ଞା। ସରି, ଏଟା ହଉଛେ ମହଗାଁ। ଆଜ୍ଞା। ଆଉ ପୋଷ୍ଟ ହଉଛେ ଗୋକୁଲେଶ୍ୱର। ହଁ। ଆମର ବ୍ଲକ ହଉଛି କେସିଙ୍ଗା। ଆଜ୍ଞା। ଜିଲ୍ଲା କଳାହାଣ୍ଡି। ଆଜ୍ଞା। ଆମେ ଆଉ ଇ ଧାନଟା ଆପଣ କେନ୍ ଥାନୁ ଆନଲେ ଆଜ୍ଞା? ଇ ଧାନ ଅଣା ହେଇଛେ ଆଜ୍ଞା, ଏଟା ଅଗ୍ରଜା ଏଟା। ନାଇଁ, କିଣି କରି କାର୍ ଠାରୁ ଆନଲେ? ଆମର ଠାକୁର ବାବୁ, ଇଏ ଗାଇଗାଁ। ଆଜ୍ଞା, ଆଜ୍ଞା। ଠାକୁର ବାବୁ ଜଣେ ଅଛନ୍ ଭବାନୀପାଟଣାରୁ। ଇଟା କାଏଁ ଧାନ ଆପଣ ଜାନସନ୍? ଆଜ୍ଞା। ଧାନର୍ ନାଁ? ମୀରା। ମୀରା। ଆପଣକେ ଇ ଧାନ କରି କରି ଆପଣକେ କେନ୍ତା ଲାଗୁଛେ? ଧାନ କାଁଟା କବେ, ଇ ଧାନକେ ଛାଡ଼ିଦେଲେ ଧାନ ନାଇଁ ଆଜ୍ଞା। ଆଜ୍ଞା, ଆଜ୍ଞା। ଏକ ନମ୍ବର ଧାନ ଗୁଟେ। ଆଜ୍ଞା। ପିଲ୍ ଦେଖୁନ୍ କେତେ ଲେଖା ହେଇଛେ। ଠିକ୍ ଅଛେ ଆଜ୍ଞା। ଆପଣ ହାରାହାରି କି ଇଟା କେତେ ଏକର ପରା କରିଛନ୍? ଏଟା 2 ଏକର ଭିତରେ କରିଛୁ, ପାଣି ସର୍ଟ କିନି। ଆଜ୍ଞା। ଏବେ ପିଲ୍ କେତେଟା ଲେଖା ଆନିଥିବେ ଆଜ୍ଞା ଆପଣ? ଆଜ୍ଞା, ଗୁଟେ ପିଲ୍‌ରେ ହାରାହାରି 50-55। ପିଲ୍? ପିଲ୍। ଆଜ୍ଞା। ଆମେ ଟିକେ ମୋଟା କରିଦେଲୁ। ଆଜ୍ଞା। ଯେତେ ସେ ଖେତ୍ ଗୁଟେ ପତଲା ଅଛି, ଏଡ଼େ ଏଡ଼େ ବିଡ଼ା ହେଇଯାଇଛେ। ଆଜ୍ଞା। ଆଉ ଆପଣ ଆଗ ବି ଚାଷ୍ କରିଛନ୍, ବାକି ଥର ବି ଚାଷ୍ କରିଛନ୍, ଗତ ବର୍ଷ ବି ଚାଷ୍ କରିଥିଲେ। ତ ବାକି ବର୍ଷରୁ ଧାନଟା କେନ୍ତା ହେଇଛେ, ଆପଣ କେନ୍ତା ଲାଗୁଛେ? ମୁଇଁ ଗତ ଖରିଫ ସିଜନରେ ଆଜ୍ଞା। ଇଏ ଶିଳ୍ପୀ ଗୋଲ୍ଡ କରିଥିଲି। ଆଜ୍ଞା। ଯେ ତାଠୁ ଇଏ ଅଧିକା ପିଲ୍ ଆନିଛେ। ଆଜ୍ଞା। ଏ ଭଳିଆ ଧାନ ଦିସି, ସେଟା ବି ଧଲା ଧାନ ଗୁଟେ। ଆଜ୍ଞା। ଏ ସାଇଜର ଏକା। ଆଜ୍ଞା। ମାନଲେ ଏ ଧାନକେ ମୁଇଁ। ଆଜ୍ଞା। ଇଟା ମନେ ରଖିଥନ୍ ଆଜ୍ଞା, ଅଗ୍ରଜା କମ୍ପାନୀର ଇଟା ମୀରା ଧାନ। ମୀରା। 110ରୁ 115 ଦିନ। ହଁ, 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 ରାଇଟ୍। 110ରୁ 115 ଭିତରେ। ଆଜ୍ଞା। ଆଜ୍ଞା ବି କହିଥିଲେ। ଆଜ୍ଞା। ଧାନ କରି କରି ଆପଣ ଖୁସି ତ ଆଜ୍ଞା? ପୁରା। ଆଉ ଚାଷ ଦେଖୁଛନ୍ ତ ଆପଣ। ଆଉ ବାକି ଚାଷୀମାନେ ଯଦି କଲେ ବୋଲେ ଚାଷୀମାନଙ୍କର କାଣା ଏଇଟା ଅନୁଭବ ହେବା? ଆମେ ଦେମା ଏମିତି ଆଇଡିଆ। ଆଜ୍ଞା। ଏଇ ପ୍ରକାର ଚାଷ କଲେ ଏଇ ପ୍ରକାର ଧାନ ଫଲୁଛି। ଚାଷୀମାନେ ଲାଭ ପାଇ ପାରବେ ତ ବେଶୀ? ହଁ, ଗୁଟେ ଖେଡ଼ରେ, ଆଜ୍ଞା, 450-500 ଫଲିଛି। ଆଜ୍ଞା। ଖେଡ଼ ଦେଖୁନ୍। ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର।